ନାଇଁ କେଁ? ମେଜର ଭମରା। ଭମରା ରେ, ଭମରା ରେ, ଭମରା ରେ, ଭମରା ରେ, ଭମରା ମୁଇଁ କଳା ଭମରା, ଦାମୀ ରସିଆ ଯୁବା ଡଗରା ରେ। ଧାଙ୍ଗରି ତୁଇ ନାଇଁ ହ ନଖରା, ଜାନିଥା ରେ ମୁଇଁ କକା ଦେଖ ଏକା ଯୁବା ଅଙ୍ଗରା ରେ। ବାକି ଆଜ୍ ବହୁତ ହ୍ୟାଣ୍ଡସମ୍ ଦିଶୁଛେ ମୋର ଭାଇ। ଭମରା ରେ, ଭମରା ଆରେ ଆମେ ଅଛୁ ବନେ ବନେ ମାମୁଁ, ତମେ ଅଛ କେନ୍ତା? ଗଲେ ବୁଲି ଯିମୁ ତମର ପରା ହୋ। ମୋରି ଗଜରା। ଭମରା ରେ, ଭମରା ରେ, ଭମରା ରେ, ଭମରା ରେ। ଭମରା, ଭମରା, ଆକ୍ଚୁଆଲି ଗୁଟେ କଥା କହବାର୍ ଚାହେଁ। ପ୍ରୋଗ୍ରାମ ସରିଯିବା, ସବେ ଘରକେ ଯିବ, କହବ, "ରୁକୁ ଦାସ ଭଲ୍ ପ୍ରୋଗ୍ରାମ କଲେ।" ହେଲେ ପ୍ରୋଗ୍ରାମ କାଏଁ ଲାଗି ଭଲ୍ ଲାଗଲା? ଯେନ୍ ମାନଙ୍କର ଲାଗି ପ୍ରୋଗ୍ରାମ ଭଲ୍ ଲାଗୁଛେ, ସେମାନେ ତ ସବେ ପାସରି ଯାଏସନ୍। ଆକ୍ଚୁଆଲି, ଯେନ୍ ମାନେ ବଜଉଛନ୍, ଏମାନେ ଯଦି ନି ବଜାତେ, ବୋଲେ ଆମର ପ୍ରୋଗ୍ରାମ ଭଲ୍ ଲାଗତା? ଏଇ ଅଶୋକକେ ଦେଖ, ତାର ସାଇଜକେ ଦେଖ, 3 ଘଣ୍ଟା ହେଲା ଚମଡ଼ା ଥି ଚମଡ଼ା ପିଟୁଛେ। ଆଉ ବହୁତ ଗର୍ବର କଥା, ମୋର୍ ହିସାବେ, ଯେହେତୁ ମୋର୍ ଟିମରେ ବଜଉଛେ ବୋଲି କହିଲେ ସେ, ଅଶୋକର ହାତ ଯେନ୍ ସ୍ପିଡରେ ଚାଲସି, ନା ନିବାସ, ନା ସେ ବାଲଦରୁ ବିହାରୀ, କିଏ ବି ନାଇଁ। No one can challenge with Ashok. ଇଟା ଆମର କଟାମାଝିର ଗର୍ବ ଆର୍ ଗୌରବ ହେ। Oh my God. ଆମର ଲାଗି ତାଲି, ମୁଇଁ କଟାମାଝି ମିଶେ। ଓହୋ, ମାଇ, ମାଇ। ଯାହାକେ ବି ପଚରା, ରୁକୁ କେନର ବୋଲେ କଣ୍ଟାବାଞ୍ଜି। ଓ ମାଇ ଗଡ୍। ସବୁ ଛିଚା ବାଜୁଛେ ନା। ଆଉ ଆମର ଅର୍ଗାନରେ ଅଛନ୍ ଦୟା ଭାଇ, ଟିଟଲାଗଡ଼, ଟିକେ ଜୋରଦାର ତାଲି ଦୟା ଭାଇ ନାଁରେ। ଆଉ ତାସାରେ ଅଛନ୍ ସୁଦାମ, ଆମର ଲୋଏସିଙ୍ଗା। ଆଉ ମୁନା ଭାଇ ଅଛନ୍ ଝାଞ୍ଜରେ। ଆଉ ଢୋଲରେ ଅଛନ୍ ମଣ୍ଟୁ ସୁନା। ସେ ମଣ୍ଟୁ ସୁନା ନିସି। ହଁ। ଏଟା ମୋର ପିଲା ମଣ୍ଟୁ ସୁନା। ଆର୍ ଅଶୋକ, ବିଶାରେ ଅଛନ୍, ଶ୍ରୀଲଙ୍କାରୁ ଆସିଥିବା ଅଶୋକ ସୁନା। ଆଉ ପେନ୍‌ରେ ଅଛନ୍ ମୋର୍ ପିଲା ପପୁ।